ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲସେ ଥିବେ। ତ ଏଇଟା ଆଜିର ବ୍ଲଗ୍। ଦେଖୁନ୍, ଆମର୍ ଘରେ କେତେ ବଡ଼ ବଡ଼ ଆମ୍ ଆନିଛୁଁ ଏଛେନ୍। ତ ଏଇଟା ଆମ୍ର କଲମି ଆମ୍, ମାନେ ଆହୁରି ଥିଲା ଦୁଇ ତିନିଟା ଆମ୍, ସେ ଆମ୍ ମାନେ ଆମେ ଚଟନି, ଆଚାର୍ ଉଚୁରି ବନେଇଦେଲୁଁ। ଦେଖାମି ଯେ ଫ୍ରିଜ୍ ନେ ଦେଖ, ଆମ୍ଟା କେତେ ଆଚାର୍ ବନେଇଛୁଁ ଯେ। ଆଉ ଏଇଟା ଆମେ ଦହି ବସେଇଥିଲୁଁ କାଲି ନିଜେ ଘରେ ଏକା, ଗୁରସ୍ ନେ ଟିକେ ଦହି ପକେଇକିରି। ଏଟା ସବୁଦିନ ଦହି ପଖାଲ୍ ଆମର୍ ଘରେ ଖୁଆ ହଉଛେ, ଖାଉଛୁଁ ନା, ହେଥିର୍ଲାଗି ଦହି ଟିକେ ଟିକେ ଆମେ ବସେଇ ଦଉଛୁଁ ନ। ଆଉ ଦହି ବହୁତ ବଢ଼ିଆ ଲାଗୁଛେ ଘରର୍ ବନାବାର୍ଟା, ବାହାରଟା ଟିକେ ମିଶା ମିଶା ଥିସି, ଆଉ ଘରର୍ଟା ଭଲ୍ ଲାଗୁଛେ ବନାବାର୍ଟା। ଘରର୍ ଗୁରା ଆଜକାଲି ଗୁରସ୍ ମାନେ ବି ପାନିଆ ହେଇଗଲାନ, ହେଲେ ବି ଭଲ୍ ହେସି ନ ଘରର୍ଟା। ଆଉ ଦେଖୁନ୍, ସେ ଯେନ୍ ଆମ୍କେ କାଟିକରି ଯେନ୍ ଆଚାର୍ ବନାସନ୍ ନି କେଁ, ସେ ଆଚାର୍ ଡବେ ବନେଇଛୁଁ। ଆଉ ଏଇଟା ରଖିଛୁଁ ଆଚାର୍ଟା, ଏତ୍କି ଡବା ଥି ଡବେ ଅଛେ। ଆଉ କାଣା ଦେଖାମି, ଫ୍ରିଜ୍ ତ ପୁରା ଖାଲି ଅଛେ, ଯେନ୍ଟା ଦେଖା କିଛି ନାଇଁନ। ଆଉ ଏଇଟା ସେ ଆମ୍ ମାନର୍ ଭିଡିଓ ଏଟା। ଆମ୍ ଦେଖି ସାରଲେ ଏଛେନ୍ ମୁଇଁ କାଣା କାଣା ରାନ୍ଧିଛେଁ ଦେଖାମି ଆଜକା। ଏଇଟା ଆମର୍ ଆଜକା ବାଇଗନ୍ ଭାଜୁଛେଁ, ବାଇଗନ୍ ଆଉ ଯେନ୍ ଖଡ଼ା ନି କେଁ, ଟିକେ ବେସନ୍ ଆଉ ଆରାରୁଟ୍ ପାଉଡର୍, ମସଲା ମସଲି ଟିକେ ଦେଇକରି ସୁଖା ଭାଜି ଦଉଛେଁ, କାଏଁ ଯେ ପଖାଲ୍ ଖାଇବାର୍ ଅଛେ। ଏଇଟା ଚନା ସୁନ୍ତଲା କର୍ମି। ଇଆଡ଼େ ମୋର୍ ପଖାଲ୍ ହେଇଗଲାନ। ଏଇଟା ଚନା ସୁନ୍ତଲା ପିଆଜ୍ ସରସର୍ ଦେଇକିନା ଭାଜି ଦଉଛେଁ। ପଖାଲ୍ ସାଙ୍ଗେ ଭଜା ଭୁଜି ହିଁ ଭଲ୍ ଲାଗ୍ସି, ଆଉ ତରକାରୀ ପତର୍ ଭଲ୍ ନାଇଁ ଲାଗେନ। ତାର୍ପରେ ଏଇଟା ଭଜା ହେଇଗଲା, ସିଆଡ଼େ ଚନା ସୁନ୍ତଲା। ଇଆଡ଼େ ମୋର୍ ଆମ୍ଟା କେଡ଼େ ବଡ଼ଟା ଯେନ୍ ଫାଲେ ଖାଇଥିଲୁଁ, ବହୁତ ମିଠା କର୍ସି। ଆଉ ଫାଲେ ଫାଲେ ଆମେ ଖାଇଛୁଁ ଗୁଟେ ଆମ୍ର, ମିଠା ବି କରୁଛନ୍। କେତେ ଆମ୍ ଖାଇ ହେବା, ଆଉ ତ ଆମ୍ ଖାଇ ମନ୍ ନାଇଁ ଲାଗ୍ବାର୍ ନ। ତ ଏଇଟା ଦହି ଟିକେ ବାହାର୍ କର୍ମି ମୁଇଁ ଇହାଦେ ପଖାଲ୍ ମାନକେ ଦେଇଦେବାର୍ ଲାଗି। ପଖାଲ୍ ନେ ଦେଇଦେବା, ଟିକେ ପରଝି ଦେବି, ସେ ଫୁଟନ୍ ଟିକେ ପକେଇକିରି ଭୁସୁଙ୍ଗା ପତର୍ ଟିକେ ପକେଇଦେଲେ ବଢ଼ିଆ ଲାଗ୍ସି ପଖାଲ୍ଟା। ତ ଏନ୍ତା କରିଦେମି। ତାର୍ପରେ ଟିକେ ସାରିଲା ପରେ ଆମର୍ ଛତି ଆନିଛୁଁ ଆଜକା। ଦେଖୁନ୍, ଛତି ଟିକେ ପୁର୍ଗା ବନେଇଦେମୁ, ଛତି ପୁର୍ଗା। ବନାଲା ବେଲେ ଭିଡିଓ ନାଇଁ କରିନ, ସେଟା ରାନ୍ଧଲା ବେଲର୍ ଭିଡିଓ ହେ। ଏଇଟା ସବୁ ସାନି ସୁନାକି ରଖା ହେଇଛେ, ଟିକେ ଏଖେନ୍ କରେଇ ନେ ଦେଇକିରା ତାକେ ସନା ସୁନା ଦେଇଛେଁ, ତେଲ୍ ଦେଇ ଦେଇଛେଁ, ହଲ୍ଦି, ଆଉ ଟିକେ କଞ୍ଚା ମିର୍ଚା, ତେଲ୍, ଆଉ ତେଲ୍ ତ ବତାଲି, ଏନୁ ଲେସୁନ୍ ଟିକେ, ଧନିଆ ପତର୍ ଟିକେ ଦେଇକିନା ସାଉଁରି ଗୁଲେଇକିନା ଏଇଟା ସିଧା ବସେଇ ଦେଇଛୁଁ। ଏଇନେ ସୁନ୍ତଲି ହେଇଯିବା, ଟିକେ ସିଝି ସୁଝା ହେଇଯିବା। ଆଉ ଏଇଟା ଦେଖୁନ୍, ପୁରା ସିଝି ଗଲାନ, ପାଏନ୍ ମାନେ ଯେନ୍ ବାହାରୁଛେ, ଟିକେ ଢାପି ଢାପିକିରି ସିମ୍ ନେ ରଖିଦେଲେ ପାଏନ୍ ମାନେ ସବୁ ମରିଗଲେ। ହେଲା, ବହୁତ ବଢ଼ିଆ ଲାଗୁଥିଲା ଏଇଟା ପୁର୍ଗାଟା ଫେର୍। ଆଉ ପଖାଲ୍ ନେ ତ ଏଇଟା ସବୁ ଜମିଗଲା ପୁରା ଛତିଟା। ଜାନିଛନ୍, ଛତି କେତେ ଭଲ୍ ଲାଗ୍ସି ସବକେ, ସମସ୍ତଙ୍କୁ ହିଁ ଭଲ୍ ଲାଗ୍ସି। ଆଉ ଏଇଟା ଆମର୍ ସେ ତାଲସଜ୍ ଏ, ବାବା ଆନିଥିଲେ। ଏଇଟା ଆମେ ଫ୍ରିଜ୍ ନେ ଭରି ଦେମି ବୋଲି ସବୁ ଚତରି ଚୁତରା କିନା ରଖିଛେଁ, 4 ବଜେ ଖାଏମି ବୋଲି। ତ I Hope ଆମର୍ ଭିଡିଓଟା ଭଲ୍ ଲାଗିଥିବା। ତ ଭିଡିଓଟା ଭଲ୍ ଲାଗିଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ସବସ୍କ୍ରାଇବ୍ କରିଦେବେ। Thank you.